ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ଭ୍ଲଗ୍ ନେ। ସୋ ଗାଇସ୍, ଆଜି ଆମେ TH Rampur ଯିବାର ଅଛେ, ଆରୁ ମୁଇଁ କମ୍ୟୁନିଟି ନେ ପୋଷ୍ଟ ବି କରିଥିଲି କି ଥୁଆମୁଲ ରାମପୁର ଯିବାର ଅଛେ, ଯଦି କିଏ ଯଦି ଦେଖବାର ଲୋକ ଅଛ ତ ଭାଇ ସେନ କହେବ। ବେଶୀ ଲୋକ କହେସନ୍ ସେ ଥୁଆମୁଲ ରାମପୁର ଆଇଲେ ଭାଇ ଆମକେ କହେବ, କହେବ। ତ ସେଥିଲାଗି ମୁଇଁ କମ୍ୟୁନିଟି ପୋଷ୍ଟ କରିଦେଇଛେଁ, ଯଦି କିଏ ଯଦି ଦେଖବେ ତ ଆସି ତ ଥିବେ କି ନାଇଁ, ଏଇଟା ଭିଡିଓ ତ ପରେ ଆଇବା ବଲନୁ, ଆମେ ଯାଇକରି ଆସିଥିମୁ, ତାପରେ ଭିଡିଓ ଆସବା। ତ ମୁଇଁ ବି ନାଇଁ ଜାନେ ଆସବେ କି କେନ୍ତା, ମୁଇଁ ବି ନାଇଁ ଜାନେ ବିଲକୁଲ। ଦେଖିଲେ ତ ଆବେ, ନାଇଁ ତ ନାଇଁ। ଆର୍ ମୁଇଁ ମୋବାଇଲ ବି ନାଇଁ ନେ, ସେନେ ନେଟୱାର୍କ ବି ଭଲସେ ନାଇଁ ରହେ। 9:30 ହଉଛେ ନା, 10 ବଜେ ଆଡ଼େ ଗାଡ଼ି ଆସବା, ତାପରେ ଆମେ ଯିମା। ଜଷ୍ଟ ଗାଧା ଗୁଧି କରିକିନା ମୁଇଁ କିଛି ଖାଇଲି ଆର୍ ଏନ୍ତା ଅଛେ, ରେଡି ହେମା, ତାପରେ ନିକଲିମା। ତାପରେ ତମକେ ଦେଖଉଛେ। ଆଜିର ଭ୍ଲଗ୍ ବହୁତ ହି ବଢିଆ ରହବା, ଆଉ ପୁରା ଏନ୍ତା ଭିଲେଜ ତମେ ଦେଖି ପାରବ, ଯେନ୍ତା କି ଜଙ୍ଗଲ ଭିତରେ ଘର ଦୁଆର ସବୁ କିଛି ଥିସି। ଚାଲ, ମୁଇଁ ଆଜି ତମକେ ସବୁ କିଛି ଦେଖଉଛେ, ଭ୍ଲଗ୍ ନେ ସିର୍ଫ ଯୁଡ଼ି। ସୋ ଭାଇ ମାନେ, ଏବେ ଜଷ୍ଟ ମୁଇଁ ରେଡି ରୁଡା ବି ହେଇଗଲି। ଆଉ ଆମେ କିଏ କିଏ ଯାଉଛୁ ବେଲେ, ଆମ ନାନା, ମୁଇଁ, ଆମ ମା, ଆମ ବାପା ଆରୁ ଆମ ମାମା ଆରୁ ଆମ ନାନା ଆରୁ ଗୋଟେ। ତ ଛଅ ସାତ ଲୋକ ଖାଲି ଯିମୁ। ଆଉ ଗୋଟେ ମେନ୍ ଜିନିଷଟା, ଜଲ୍ଦି ଯାଇଥିତୁ ହେଲେ ଗୋଟେ ଯେନ୍ ଅଟୋ ବାଲା କହିଥିଲେ, ତ ସେମାନେ ଠକି ଦେଲେ ଭାଇ, ଆରୁ ଅଲଗା ଦା ଗୋଟେ କହିଦେଲେ ବୋଲୁନ୍, ତ ହେଥିଲାଗି ଟିକେ ଲେଟ୍ ହେଇଗଲା। କିଛି କଥା ନାଇଁ, ଚାଲ ଯିମା। ତମକେ କହିଦେଇଥିଲେ କେନ୍ତା? ଆଚ୍ଛା। ସେ ଯାଇକିରି ଯେ ବୋଲେ, ଦେଖ, ଯେନ୍ତା କହିଛେ ସେନ୍ତା। ହଏ, ହଏ। ତ ଠିକ୍ ଅଛେ, ସେ କେନେ ଗଲେ ତମେ ଚାଲ। ହଏ। ଚାଲ ବୋଲେ ତ, ମାଲିକ ଚାଲ ବୋଲେ ତ ଆମେ ତ କିଛି ନାଇଁ କହିପାରୁ। ଆର୍ କେଁ? ସୁଇଚ୍ ଅଫ୍ କରିଦେଇଛନ୍ କି ନାଇଁ ତ ଆମେ। ଉଠେଇ କରି ନାଇଁ, 10-15 ମିନିଟ୍ ଲେଟ୍ ହବା ବି ବୋଲେ ବି ଗୋଟେ ଅଲଗା କଥା କି ନାଇଁ। ତ ଏନ୍ତା ପ୍ରକାର ହେଇଯାଇଛେ। ସେ ଯେନ୍ ଅଟୋ ବାଲା ଦାକେ କହିଥିଲେ ଆମ ବାପା, ତ ସେମାନେ ଦେଲେ ଠକି ହେଲା। ଆର୍ ନମ୍ବର କେ ସୁଇଚ୍ ଅଫ୍ କରିଦେଇଛନ୍, କଲ୍ କଲେ ହଉଛେ ସୁଇଚ୍ ଅଫ୍, ସୁଇଚ୍ ଅଫ୍ ବତଉଛେ। ତ ଆମ ବାପା ଫିର୍ ଥରେ ଏଇଟା ମାର୍କେଟ ଗଲେ ଆର୍ ଗୋଟେ ସେ ଦାଦାକେ କହିଲେ, ଆର୍ ଅଟୋ ଧରିକିନା ଆଇଲେ। ତ ଚାଲ ଏଇରୁ ନିକଲିମା, ତମକେ ଦେଖୁଛେଁ ରାସ୍ତାର ଭିଉ ଫ୍ୟୁ ଦେଖାମି, ଜଙ୍ଗଲ ଏରିଆ ତମେ ଜାନିଛ ନା। ଚାଲ ଯିମା, ଚାଲ। ହାଏ ହାଏ କର। ଏନ୍ତା ହାଏ ହାଏ କର। ଚାଲ, ଆମ ନାନା ଗୁଡ଼ା ଆସୁଛନ୍। ଆର୍ ଆମ ନାନା ବି ଯିବେ। ତ ଏତ୍କି ଜଣ ଆମେ ଯିମୁ ଇନୁ। ଆର୍ ସେଆଡ଼େ ଜୟନ୍ତ ଯାଇଛେ ନା, ଅଲରେଡି ଆଗରୁ ଯାଇଛେ। ଜୟନ୍ତ, ସେ ନାନୀ ଆରୁ ସେ ଭଞ୍ଜା କିନା। ଚାଲ ସେନ ଯାଇକିନା ମିଲାମା। ଆର୍ MC Stan ବି ଯାଇଛେ ପର ଲାଗୁଛେ କି ଆମର ସାଙ୍ଗେ ଯିବା ଯେ। ଚାଲ ସେନକେ ଯିମା, ଦେଖୁଛେଁ ରାସ୍ତା ଫାସ୍ତାର ଭିଉ ଦେଖ। ମସ୍ତ ଜଙ୍ଗଲ ଏରିଆ, ମଜା ଲାଗ୍ବା, ଚାଲ। ତ ଗାଇଜ୍, ଆମେ ଇନ ରହିଛୁଁ, ଦେଖ, ଯେନ କି ବଞ୍ଜାରନ୍ ମା ପୂଜା କରାଯାଏସି। ଆରୁ ଇନ ଯେବେ ବି ଆମେ ଆଇଲେ ଇନ ରହିସୁଁ, ଭଗବାନ ପାଖେ ଗୋଟେ ନମସ୍କାର କରିକିନା ଯାଇସୁଁ। ବହୁତ ଦିନ ପାଖେ ଅଛେ ନା, ପାଖଟା ପାଖେ ନା, ଜଷ୍ଟ ଭାବିନ 1 କିଲୋମିଟର ବି ନାଇଁ ନା ଇନୁ, ହେଲା। ପୁରା ଚଘି ଦେନ ଉପରକେ, ଇନ ଟିକେ ରହେଲେ ଟିକେ ଯାଇଛନ୍ ବାହାର ଆଡ଼େ, ହେଥିର୍ଲାଗି ବୋଲି କରି। ଚାଲ ସେନ ଯାଇକିନା ମୁଇଁ ତମକେ ଦେଖଉଛେଁ। ଇନ ମତଲବ ଆଗେ ଦେଖୁଛ ବସିଛେଁ କି ନି, ତ ଗୋଟେ ହାତେ ଇଆଡ଼େ ଧରିଛେଁ, ଇଆଡ଼େ ତ ସୁଟିଂ ବି ନାଇଁ କରିପାରବା। ଯାହା ସୁଟିଂ କରିଛେଁ ହେତ୍କି ନା। ତ ଗାଇସ୍, ଫାଇନାଲି ଇଟା ଆମେ ଅଛୁଁ TH Rampur ନା, ପହଞ୍ଚି ସାରନୁ ନା। ଆରୁ ସେ ଛୋଟ ଛୋଟ ଟାମାନକେ ଦବାର ଲାଗି କାଣା ବିସ୍କେଟ ଫିସ୍କେଟ ମାନେ ଧରି ଦଉଛୁ। ଆର୍ ମାମା ଆର୍ ମୁଇଁ କରି। ଚାଲ ଇନୁ ଯିମା, ତାପରେ ମିଲୁଛେଁ ତମକେ। ପଲେଇ ଆଲା ନି ଦେଖ, ଆଗ ଆଗ ଅଛି ଆସିକରି। ଯୋ, ଚାଲ ଇନ, ଜନ୍ ତ କହିଥିଲି ନି କି ଆଗରୁ ଆଗରୁ ଆସିଛେ ବୋଲିକରି। ସେ ଆଗରୁ ଆସିଥିଲା ନା। ଆନି ଦେଇଛେଁ ବୋଲଛି, ଚାଲ। ହଁ, ନାଇଁ ଆସି ଆଡ଼େ। ଚାଲ, ଆସ, ଆସ। ଇଟା ଜୟନ୍ତ ହଉଛେ ସେ ଆମର୍ ନାନୀ, ତ ଆମର୍ ନାନୀ କେ ଇଟା ସାମାନ କାଣା ପଠେଇଦେବା ରାୟଗଡ଼ାକେ। ତ ଦେଖ, ଇନ ଲଗା ହେଇଛେ ଭାୟା ଟିକିରି, କାଶୀପୁର, ଥୁଆମୁଲ ରାମପୁର। ଇଟା ହିଆଡ଼ୁ ଏବେ ଜଷ୍ଟ ଆସଲା କି ନି, ହେଥିଲାଗି ଇଟା ଲେଖା ହେଇଛେ ରାମପୁର ବୋଲି। ଏବେ ଇଆଡ଼ୁ ଇଟା ଉଲ୍ଟା ଯିବା, ତ ଇଟା ହଉଛେ ଏବେ ରାୟଗଡ଼ା ଯିବା ହେଲା, ଇ ବସ୍ ଦେଖି ପାରୁଥିବ। ଆରୁ ଇଟା କେତେବେଲେ ପହଞ୍ଚାସିବ ରାୟଗଡ଼ା? 5:30। ବାପରେ, ଏବେ 12 ବାଜା ବୁଝି ହଉଛେ। ତ ଇଟା ହଉଛେ 5:30 ନ ପହଞ୍ଚାବା ଇ ଗାଡ଼ିଟା। ଯେନ୍ ନକେ ଆସିଛୁ, ସେ ନକେ ନାଇଁ ଯିବାର ତ ଆମେ। ଟିଫିନ୍ ଫିଫିନ୍ ଖାଇନୁ, କେନ୍ କେନ୍ ଆଡ଼େ ବୁଲି ବୁଲଛୁ, ଜୟନ୍ତ ମୁଇଁ। ଆର୍ ଇନୁ ନିକଲିମା। ମଲା ଦା ତ ପଲେଇ ଯାଉଛନ୍ ଆମକେ ଛାଡ଼ି କରି। ଆମର ଗାଁକେ ଆମେ ଏନୁ, ସେମାନେ ଛାଡ଼ି କରି ପଲେଇ ଯାଉଛନ୍। ଭଞ୍ଜାର ଏକ୍ଜାମ୍ ଅଛି ନା? ହେଥିର୍ ଲାଗି। ଚାଲ, ଆର୍ କାଁ କରବ? ଛାଡ଼ିକେ ପଲଉଛ ବୋଇଲେ ଆର୍। ଭଗବାନ ମଙ୍ଗଳ କରୁନ୍। ହଁ? ଫାଇନାଲି ଭାଇମାନେ, ଆମେ ଇନ ପହଞ୍ଚି ସାରିଲୁ ନା। ଦେଖ, କାଏଁ କାମ୍ ନେ ଆଇଛୁ ସେଟା ମୁଇଁ ପରେ କହେମି। ଆର୍ ଇନ ଅଛି ଆମର MC stand, ଇନ ସବୁ ବସିଛନ୍ ମା ମାନେ ବି, ଆମ ନନା ଜୟନ୍ତ ବି ଇନ ଅଛି। ଚାଲ ପହଲା ଇନ ଟିକେ କଥାବାର୍ତ୍ତା ହମା, ତାପରେ ମିଲମା, ନା କେଁ? ଇଆଡ଼େ ତ ଗାନା ଚାଲା, ଭଞ୍ଜା ନାଚବାର୍ ଲାଗି ପଲେଇ ଗଲାନ। ତ ଭାଇମାନେ, ତମକେ ଲାଗୁଥିବା କି ତମର ଭାଇ କେନ ଆସିଛେ, ତମକେ କହି ଦଉଛେଁ, ଆଡ୍ରେସ ଦେଇ ଦଉଛେଁ, ହେଲା। ଥୁଆମୁଲ ରାମପୁର ଆରୁ କସାବରା ବୋଲସନ୍। ଦେଖ, ଇନ ତମେ ସାମନେ ଦେଖି ପାରୁଥିବ, ଇଆଡ଼େ ଲେଖା ହେଇଛେ ହେଲୋ ପଏଣ୍ଟ ବୋଲିକିନା ଲେଖା ହେଇଛେ। ଇ ହେଲୋ ପଏଣ୍ଟର ଯେନ୍ ଛକ୍ ନାଇଁ ବୋଲସନ୍ କେଁ, ଇରୁ ଯିବାଟା ହେଲୋ ପଏଣ୍ଟର ରାସ୍ତା। ତ ଇନ ଯେନ୍, ଇନ ପଡ଼ା ଗୋଟେ ଅଛେ, ଦେଖ, ଇ ସାମନେ ନାଇଁ, ଇ ଯେନ୍ ପଡ଼ା ଦେଖୁଛ, ଇ ପଡ଼ା ନେ ହଉଛେ ଆମର ନିଜର ଲୋକ୍ ବାକ୍ ମାନେ ଅଛନ୍ ନା ବୋ ସବେ, ହେଲା କି ନାଇଁ? ଇନ ନିକେ ଆମେ ଆସିଛୁ, ତ ତାଙ୍କର କାମ୍ ନେ ଅଛି। ଏ ବୋ, କାଁ ବୋଲସନ୍ ହେଟାକେ? ଇନ ଯେନ୍ କାମ୍ ଅଛେ, ଯେନ୍ ଛୋଟ ଛୋଟ ଯେନ୍ ଟୁକେଲ୍ ମାନେ ବଡ଼ କନିଆ ବୋଲସନ୍ ହୋ, ଆମେ ତ କିଛି ଆମକେ ନଲେଜ ନାଇଁ ନା ଭାଇ, ଭୁଲ୍ ହେଲେ କ୍ଷମା କରବ, ମାଫ କରବ, ହେଲା। ବଡ଼ କନିଆ ହେଲା ପରେ ଯେନ୍ ଖୁସି ନେ ଗୋଟେ ଭୋଜି ଫୋଜି ଦେସନ୍, ସେଇ ଟାଇପ୍ ନେ ଦିଆଯାଉଛେ। ତ ଆମର ନାନୀର ଝିଅ ନା, ଇନ ନେଟୱାର୍କ ବି ନାଇଁ ନା ଭାଇ, ଇନ ନେଟୱାର୍କ ବି ନାଇଁ ରହେ, ହେଲା। ବାକି ଇନର ମୌସମ ପୁରା କହେବି ବେଲେ ପୁରା ଗାଁ, ଯେନ୍ତା ଗାଁ ନେ, ଭିଲେଜ ନେ ଯେନ୍ତା ମୌସମ ରହେସି, ସେନ୍ତା ଏକା ପୁରା ସବୁଆଡ଼େ ଜଙ୍ଗଲ ଜଙ୍ଗଲ ଦେଖି ପାରୁଥିବ। ଆର୍ ବହୁତ ହି ମଜା ଆଏ। ଚାଲ ଇନ ଦେଖୁଁ କାଣା କାଣା କରୁଛେଁ, ବ୍ଲଗ ନେ ବନିଥିବ ଦେଖ। ଆର୍ ଜୟନ୍ତ ମୁଇଁ ବୁଲି ବି ଯିମା, ହେଲୋ ପଏଣ୍ଟ କେ ବୁଲି ଯିମା, ଆର୍ କେନ୍ କେନ୍ ଆଡ଼େ ବୁଲି ଯିମା, ହେଲା, ତମକେ ଦେଖାମି, ହେଲା, ଆର୍ ଯୋଡ଼ି ଥିବ ଖାଲି। ତ ଗାଇସ୍, ଏବେ ଆମେ ଅଛୁ ଇଟା ହେଲୋ ପଏଣ୍ଟ ନେ। ଆର୍ ଦେଖି ପାରୁଥିବ କିଛି ହେଲୋ ପଏଣ୍ଟର କିଛି ଏନ୍ତା ଭ୍ୟୁ। ଯଦି ହେଲୋ ପଏଣ୍ଟ ବିଷୟରେ ଯଦି ଦେଖବାର ଅଛେ ତ ଫୁଲ୍ ଭିଡ଼ିଓ ଅଲରେଡ଼ି ଅଛେ, ତମେ ୟୁଟ୍ୟୁବ ନେ ଯଦି ସର୍ଚ୍ଚ ବି କରବ ହେଲୋ ପଏଣ୍ଟ ଥୁଆମୁଲ ରାମପୁର ୟା ଫିର୍ ହେଲୋ ପଏଣ୍ଟ ଭ୍ଲଗ ଭିଡ଼ିଓ ଯାହା ବି ଲେଖବ, ତ ମୋର୍ ଭିଡ଼ିଓ ଏବର ଲାଗି ତ ଭାଇ ଟପ୍ ନେ ହିଁ ଆସୁଛେ। ପରେ ଆଗକେ ଯାଇକିନା ଆସବା କି ନି ମୁଇଁ ନାଇଁ ଜାନେ, ହେଲେ ଇଟା ମାନେ ବି ତମେ ବି ଯଦି ସର୍ଚ୍ଚ କରବ ହେଲୋ ପଏଣ୍ଟ ତ ମୋର୍ ଭିଡ଼ିଓ ଫାର୍ଷ୍ଟ ନେ ଆସବା। ତ ଯଦି ଫୁଲ୍ ଭିଡ଼ିଓ ଦେଖବାର ଅଛେ ତ ସେ ଭିଡ଼ିଓ ଦେଖି ପାର, ବାକି ଫିର୍ ବି ତମକେ ଦେଖେଇ ଦଉଛେଁ କିଛି। ଦେଖ ହେଲୋ ପଏଣ୍ଟ କେନ୍ତା ଅଛେ, ଇ ପ୍ରକାର ବନା ଯାଇଛେ, ହେଲା କି ନି? ମୁଇଁ ତମକେ ଦେଖ ଦେଖେଇ ଦଉଛେଁ। ଇ ପ୍ରକାର ନ ବନା ଯାଇଛେ, ଯେନ୍ଟା କି ତମର ଟପ୍ ଜାଗା ନେ ଉପରେ ଯାଇକିନା ନିକେ ତମେ ଦେଖି ପାରବ ପୁରା ଭ୍ୟୁ। ଦେଖ କିଛି ପ୍ରକାର ଦିଶୁଛେ, ପୁରା ମସ୍ତ। କାଣା କାଣା ଦିଶୁଛେ ମୁଇଁ ତ ଜାନି ନାଇଁ ପାରବାର୍, ଇନ ଖରା ବହୁତ ହଉଛେ କି ନି, ମେନ୍ ଜିନିଷଟା। ବାକି ତମେ ଦେଖି ପାରୁଥିବ, କାମ ଚାଲିଛେ, ଆକ୍ଚୁଆଲି ବନା ଚାଲିଛେ, ଇନର କାମ ଚାଲିଛେ। ବହୁତ ହି ବଢ଼ିଆ ଜାଗା ଗୁଟେ। ଆର୍ ଆକ୍ଚୁଆଲି ହେଲୋ ପଏଣ୍ଟର ନାଁ ଆକ୍ଚୁଆଲି ମୁଇଁ ଯେତେ ଶୁନବାର୍ ଲାଗି ପାଇଛେଁ, ତ ହେଲୋ ପଏଣ୍ଟର ନାଁ ଆକ୍ଚୁଆଲି ଇ ଜାଗା ନେ ହଉଛେ କାଣା ଟାୱାର ଆଇସି, ହେଲା, ସିଗ୍ନାଲ ଆଇସି, ଟାୱାର ଆଇସି, ଯେନ୍ ମୋବାଇଲ ନେଟୱାର୍କ ଆଇସି। ତ ଇ ଜାଗା ନେ ହେଲୋ ବୋଲେ ଯେନ୍ ଆମେ କଥା ନାଇଁ ହେସୁଁ କେଁ, ତ ସେଟାକେ ନେଇକିନା ଇନ ହେଲୋ, ହେଲୋ, ହେଲୋ କଥା ଯେନ୍ ନାଇଁ ହେସୁଁ କେଁ, ନେଟୱାର୍କ। ତ ସେଥିର୍ ଲାଗି ବୋଲିକିନା ହେଲୋ ପଏଣ୍ଟ ବୋଲିକିନା ନାଁ ଉଡ଼ିଗଲା, ଆଉ ଇଟା ହେଲୋ ପଏଣ୍ଟ ବୋଲିକିନା ନାଁ ରହିଛି। ମୁଇଁ ଯେତେ ଶୁନବାରେ, ଯଦି ଭୁଲ ବି ଥିବା ତ ସେଟା ଇଗ୍ନୋର କରବ। ବାକି ନା ଏନ୍ତା କିଛି ଅଛେ, ଜୟନ୍ତ କେତେଟା ଫଟୋ ହେବା ଇନ ଦେଖ, ଫଟୋ ହେବା ଆଗରୁ ଭିଡ଼ିଓ ବି ଥୁବୁ, 4K ନା, ଇଟା ବି ଫଟୋ ନା। ତ କିଛି ଜୋରଦାର ଦିଶୁଥିବା ଇନ। ଆର୍ କିଛି ଏନ୍ତା ଇଆଡ଼େ ଭ୍ୟୁ ମାନେ ଅଛେ ଦେଖ, ଜଙ୍ଗଲ ଫଙ୍ଗଲ ପୁରା। ତ ମସ୍ତ ପୁରା ଇନ ଜଙ୍ଗଲ ଫଙ୍ଗଲ ଅଛେ ଦେଖ। ଇଆଡ଼େ ବି ଟିକେ ଦେଖ। ତ ଗାଇସ୍, ଦେଖି ପାରୁଥିବ, ଇଟା ହଉଛି କେନାଲ ହେଲା, ଇଟା କେନାଲ ଦେଖି ପାରୁଥିବ। ବହୁତ ସାରା ଇଟା କେନ୍ କେନ୍ ଗାଁ ମାନେ ବି ଦିଶୁଛେ, ଆମେ ତ ନାଇଁ ଜାନୁ ବାକି। ବାକି ଏବେ ତ କୁହୁଡ଼ି ଢାକଲା ପୁରା ହେଇଛେ ନା ବୋ? ହଁ? ଖରା ଲାଗି, ଖରା ଲାଗି। ଖରାର ଲାଗି ଏନ୍ତା ଦିଶୁଛେ ପୁରା। ଏଟା ପୁରା ତଲେ ଦେଖ, ପୁରା ଏନ୍ତା ଜଙ୍ଗଲ ପୁରା। କେତେ ଶହ କି କେତେ କାଣା ମିଟର ହେବା ଭାଇ, ପାଗଲ ହେଇଯିବା କଥା। ଦେଖ କେନ୍ତା ପୁରା। ତ ଗାଇସ୍, ଇଟା ଦେଖି ପାରୁଥିବ, ଆମେ ଉପରେ ଅଛୁ ପୁରା ଟପ୍ ନେ, ଯେନ୍ଟା ତମକେ ତଲରୁ ଦେଖଉଥିଲି। ଆଉ ଦେଖ, ବୁଲବାର୍ ଲାଗି ବହୁତ ଲୋକ ଏନ୍ତା ଆସୁଥିସନ୍ ନା, ଏନ ବାଇକ୍ ଫାଇକ୍ ଅଛି, ଦା ମାନେ ବି କିଏ କିଏ ମାନେ ଆସିଛନ୍। ଆର୍ ଇନ ସେ ଭାଇ ମାନେ ବି ଫଟୋ ଫଟୋ ହେବାର୍ ଲାଗି ଆସିଥିଲେ। ଜୟନ୍ତ ଇନ ଅଛେ। ଆଉ ଉପରୁ ଦେଖ କିଛି ପ୍ରକାର ଭ୍ୟୁ ଦିଶସି, ଆଉ ବହୁତ ହି ବଢ଼ିଆ ଉପରୁ ବି, ଉପରୁ କିଛି ଏନ୍ତା ଅଛେ ବଲନୁ, ବହୁତ ହି ସୁନ୍ଦର ଦିଶୁଛେ, ଯେନ୍ତା କି ମୁଭି ନା ମାନେ ଆମେ ଯେନ୍ ନାଇଁ ଦେଖସୁଁ କେଁ, ଯେନ୍ତା କି ସୁଟିଂ ମାନେ ହେସି ଯେ, ହେନ୍ତା ସୁନ୍ଦର ସୁନ୍ଦର ଦିଶୁଛେ ଏରିଆ ଗୁଟେ। ତ ବହୁତ ହି ବଢ଼ିଆ ଜାଗା ଗୁଟେ ଇଟା ବି, ମତଲବ ଶାନ୍ତି ଜାଗା ଗୁଟେ, ପୁରା ସୁକୁନ ଲାଗ୍ସି ଆର୍ ପୁରା ପବନ ବି ଯେନ୍ତା ଦଉଛେ ପୁରା, ନେଟୱାର୍କ ବି ଅଛି, ହେତିକା ତ ହେଲୋ ପଏଣ୍ଟ ପରେ। କାଁ କରୁଛ ଏଇଟା ଏକଲା ଏକଲା? ସାଦା କରୁଛେଁ ବୋ ଭାଇ। ସାଦା କାଁ? ପୂଜା ପେଟ କି ଆଜି? କ୍ୟା ପୂଜା କରୁଛ? ଭଲ ଅଛ ତା? ହଁ? କ୍ୟା ପୂଜା କରୁଛ? MC ବାଲେ ବି ଇଆଡ଼େ ଅଛି। ହେଲା, ଏକଲା ଏକଲା ଖାଇ ଦଉଛ ହୋ। ଇନ ଲାଗିଛେ ଖାନା ଫାନା। ତୁମି ଖାଇଦେ ନା। ମୁଇଁ ବି ଖାଉଛେ ନା, ହାତ ଧୁଇ ଯାଇଥିଲି। ଏଇଟା ଆଗର କଟପା। ହଁ, ଏଇଟା ଆଗର କଟପା। କଟପା ପୁରା ଫେମସ୍ ହେଲା, ଏଇଟା ଆଗର କଟପା। ଆରୁ ଖାନାଟା ମାନେ ଧରନୁ ଦେଖ, ଜନ୍ତ ବି। ସୋ ଭାଇ ମାନେ, ସବୁ କିଛି ସରିଗଲା ଇନ। ମୁଇଁ ତ ତମକେ କିଛି ବି ନାଇଁ ଦେଖାଲି ନା। ବାକି ତମେ ଜାନଲ କି ଆମେ ଇନ ଆସନୁ, ଭୋଜି ଫୋଜି ଇନ ହେଲା, ଇଟା ସେଟା ହେଲା। ବାକି କିଛି ଜିନିଷ ନାଇଁ ଦେଖେଇଲି, କାଏଁ କି ଗାଁକେ ଏକ୍ଚୁଆଲି ଆମେ ବହୁତ ହି କମ୍ ଆସୁଛୁଁ, ଆର୍ ଫିର୍ ଲେଡିଜ୍ ମାନେ ସେନ କାମ୍ ହିଁ କଲେ, ତ ଆମେ ବାରେ ବାରେ ଯିମୁ ଆର୍ ନା। ଚାଲ, ଇନୁ ଘରକେ ନିକଲିମା, ଆଉ ଘରକେ ଯାଇକିନା ମୁଇଁ ତମକୁ ଭେଟୁଛେଁ। ବାକି ରାସ୍ତା ଫାସ୍ତାର ଯାହା ବି ଭଲ୍ ଜିନିଷ୍ ଦିଶବା, ସେଟା ମୁଇଁ ତମକୁ ଦେଖଉଛେଁ ଭିଡିଓ ନେ। ବାକି ଘରକେ ଯାଇକିନା ଭେଟମା। ନାଇଁ, ଘରକେ ଗଲେ ଖାଇବି, ଏଟା ଟିକେ ଦେଖେଇ ଦଉଛେଁ। ତ ଗାଇସ୍, ଦେଖ, ଏଇଟା ଆମ ବାପା ହଉଛେ ଏବେ ଜଷ୍ଟ କାଙ୍କଡ଼ି ରାମପୁରନୁ କିଣିକିନା ଆସିଛନ୍। ଘରକେ ଯାଇକରି ଏଇଟା ପୁରା ଫାଡ଼ି ଦେବି ଆର୍ ତ ପୁରା ଚଟନି ଲଗେଇ କରି ଖାଇବି ହେଲା। କାଲ୍ ଘରକେ ଯିସି ତା ହେ ଦେ। ଘିନି ଯାଇଥିନ୍ ଆମ ବାପା, ଦେଖ, ହେ ଦେ, ହେ ଦେ। ଚାଲ, ରଖିଦେବି ଏଇଟା, ଘରକେ ଗଲେ ଖାଏମା। ସୋ ଫାଇନାଲି ଗାଇସ୍, ଆମେ ଘରକେ ଆସି ସାରଲୁ ନା, ଘରକେ ଆସିକିନା ଆମକେ ବୋଧେ ଅଧା ଘଣ୍ଟା 45 ମିନିଟ୍ ହେଇ ସାରଲା ନା। ଆଉ ଭ୍ଲଗ୍ କେ ମୁଇଁ 70% କଟ୍ କରି ସାରିଲା, ମ୍ୟୁଜିକ୍ ଫ୍ୟୁଜିକ୍ କିଛି ନାଇଁ ଲଗାବାର୍ ତା। ଆଉ ଏବେ ମେନ୍ କାମଟା ଅଛେ ଖାଇବାଟା। ଆଉ ଖାଇବାଟା କାଁଟା ତମେ ଜାନି ପାରୁଥିବ ନା, ତ ଭାଇ ଆମକେ ଏବେ କାଙ୍କଡ଼ି ଖାଇବାର ଅଛେ। ସନ୍ଧ୍ୟା ହେଇଛେ, ସର୍ଦି ହେବା କି ମୁଇଁ ବି ନାଇଁ ଜାନା, ବାକି ଖାଇବା ପଡ଼ବା ଭାଇ। କାଏଁ କି ଏନ ବହୁତ ଲୋକ ଖାଉଥିଲେ ତ ମତେ ଦେଖିକିନା ମତେ ଟିକେ ଭଲ୍ ନାଇଁ ଲାଗ୍ବା, ତ ଏବେ ଖାଇବା ପଡ଼ବା। ଚାଲ, ଅମ୍ମା କାଟି ଦଉଛେ, ଏବେ କାଙ୍କଡ଼ି ଟିକେ ଖାମା, ତାପରେ ଏଡିଟିଂ ସରାମା। ଆଉ ଦେଖମା ଜଲ୍ଦି ଯଦି ଏଡିଟିଂ ହେଇ ସାରବା ବେଲେ ଆଜି ରାତି ନେ ହିଁ ଅପଲୋଡ କରିଦେବି, 7 ବଜା ଭିତରେ ଯଦି ହେଇ ପାରବା ବେଲେ। ଆଉ ଯଦି ଆଜି ନାଇଁ ହୋଇପାରେ ବେଲେ କାଲକେ ସକାଲେ କର୍ମା ୟା ଫିର୍ କାଲକେ ସନ୍ଧ୍ୟାନେ କର୍ମା। ତ ଇନ ଦେଖ କାଙ୍କଡ଼ି କଟା ଯାଉଛେ। ଫାଇନାଲି ଗାଇସ୍, ଇନ ଦେଖି ପାରୁଥିବ କାଙ୍କଡ଼ି ଇନ ଅଛେ, ଆର୍ ଇନ ଦେଖ ଜଷ୍ଟ ବଟା ଯିବା ନୁନ୍ ମର୍ଚି। ରାଗ ଟିକେ ଟିକେ ଲାଗ୍ବା ବେଲେ ତ ମଜା ଲାଗ୍ବା ଭାଇ, ଖାଲି ନୁନ୍ ନେ ଖାଇଲେ କାଏଁ ମଜା ଲାଗ୍ବା? ଆରେ ଲେସୁନ୍ ଗୋଟେ ପକେଇ ଦଉ, ମଜା ଲାଗ୍ବା। ଫାଇନାଲି ଗାଇସ୍, ଇନ ଦେଖି ପାରୁଥିବ ଚଟନି ବି ହେଇଗଲା। ଆର୍ ଏବେ ଦେଖି ପାରୁଥିବ ଏଇଟା ହଉଛି କାଙ୍କଡ଼ି କେ କଟା ଯାଉଛି। ଗୋଟେ ଲୋକ ଗୋଟେ ଗୋଟେ ପିସ୍ ଖାଇଲେ ମଜା ଲାଗ୍ବା। ଫାଇନାଲି ଗାଇସ୍, ଦେଖି ପାରୁଥିବ ନା, କାଙ୍କଡ଼ି ବି ସବୁ କଟ୍ ହେଇଗଲା, ଇନ ନୁନ୍ ମର୍ଚି ବି ରେଡି ଅଛେ। ଫାଇନାଲି ଏବେ ଖାଇବାର ଖାଲି ବାକି ଅଛେ। ଫାଇନାଲି ଗାଇସ୍, ଦେଖି ପାରୁଥିବ ଚଟନିଟା ପୁରା ସେ ପ୍ରସାଦ ମିଲଲା ପୁରା ମିଲିଛେ। ଫାଇନାଲି ଗାଇସ୍, ଦେଖି ପାରୁଥିବ ଇନ ଅଛେ କାଙ୍କଡ଼ି, ମୁଁ ଗୋଟେ ଏକା ଖାଇବି, କାଏଁ କି ମୋର ତ ଇସ୍ନୋଫିଲିଆ ଅଛେ ଭାଇ। ଆର୍ ଇନ ଅଛେ ଆମର ନୁନ୍ ମର୍ଚି, ତ କିଛି ନାଇଁ ନା, ମସ୍ତ ପୁରା ଲଗାବ ଏନ୍ତା। ହାଁ? ଦିଶୁଛେ ନା। ଏକ ନମ୍ବର ହେଲା, ହେଲା। ରାମପୁରିଆ କାଙ୍କଡ଼ି କିନି, ଯାହା ବି ଜଙ୍ଗଲ ଭିତରୁ ଆଏଲା କାଙ୍କଡ଼ି। ବହୁତ ହି ବଢ଼ିଆ ଲାଗଲା। ଆଜିର ଭ୍ଲଗ୍ କେନ୍ତା ଲାଗଲା କମେଣ୍ଟ ସେକ୍ସନ୍ ରେ ଜରୁର କହବ। ଆର୍ କାଙ୍କଡ଼ି ଯଦି ଖାବାର ଅଛେ ରାମପୁର କି ଯ, ବହୁତ କାଙ୍କଡ଼ି ଇଆଡ଼େ ଅଛେ ହେଲା। ତ ଯଦି ଭିଡିଓ ଭଲ ଲାଗେ ଭିଡିଓ କେ ଲାଇକ୍ କରିଦିଅ, ଚ୍ୟାନେଲ ଯଦି ନୂଆ ଦେଖୁଛ ଚ୍ୟାନେଲ ବି ସବସ୍କ୍ରାଇବ ଜରୁର କରବ। ମିଲମା ଗୋଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଳାହାଣ୍ଡି।